ହେଲୋ ଗାଇସ୍, ହାଏ, ଜୟ ଜଗନ୍ନାଥ, ରାଧେ ରାଧେ। ଆମେ ଇଟା ଇହାଦେକା ମୋର୍ ମାର୍ ସାଙ୍ଗେ ଇଟା ଯାଉଛୁଁ ଅଙ୍ଗନବାଡ଼ି, ଆଉ ଆମର୍ ବାବୁକେ ନଉଛୁଁ। କାଁ କାଣା କର୍ମା ଏ, ଚାଲ ଦେଖମା, ଚାଲ। ଆମର୍ ବାବୁ ଆଗେ ଆଗେ ଯାଉଛେ ମୋର୍ ମାର୍ ସାଙ୍ଗେ। ଇଟା ମୋର୍ ମା ଆସିଥିଲେ, ଆଉ ଚାଲ ଯଉଁ ବେଲେ ଇଟା ଯାଉଛୁଁ ସାଙ୍ଗେ। ଇଟା ଅଧା ଦୂର୍ ପଲେଇ ଆସ୍ଲୁନ, ଆଉ ଯାଉଛୁଁ। ଇଟା ପହଞ୍ଚି ଆସ୍ଲୁନ, ଆଉ ଟିକେ ଅଛେ। ଆମର୍ ବାବୁ ଇଟା ଇନ ହିଠି ପଲା। ହେଥିର୍ଲାଗି ଇଟା ବେଟନି ମୁଇଁ। ଇଟା ଆସ୍ଲୁନ, ପହଞ୍ଚି ସାର୍ଲୁନ। ଆଉ ଇଟା ଅଙ୍ଗନବାଡ଼ି ପାଖେ ଅଛେ। ଚାଲ ଦେଖିଦେମି। ଆଉ ଦେଖ, ଇଟା ଅଙ୍ଗନବାଡ଼ିରେ ଆସ୍ଲୁ। ଆଉ ଛୁଆମାନେ ଇଟା ଅଛନ୍ ଇନ, ଠିଆ ହେଇଛନ୍। ଇଟା ହାଏ କରୁଛନ୍ ସବୁ ଛୁଆମାନେ। ଇଟା ହଉଛନ୍ ଆମର୍ ଅଙ୍ଗନବାଡ଼ି ଦିଦି ବସିଛନ୍। ଇଟା ଆମର୍ ବାବୁକେ ଇଟା ହାଇଟ୍ ମାପୁଛନ୍, ଆଉ କେତେ ହାଇଟ୍ ଅଛେ ଯେ। ସମସ୍ତେ ଇଟା ଦେଖୁଛନ୍, ହାଇଟ୍ ମାପୁଛନ୍ ଆଉ ଓଜନ୍ କରୁଛନ୍ ଛୁଆମାନକେ। ଇହାଦେକା ଇଟା ସାର୍ନୁ ଆଉ ଯାଉଛୁଁ ନ ଘରକେ। ଆମର୍ ବାବୁ ଆଗେ ଆଗେ ପଲଉଛେ ଏକ୍ଲା। ଇଟା ଘରକେ ଇଟା ପହଞ୍ଚି ଗଲୁନ, ଆଉ ଟିକେ ଇଟା ବାଟେ ଅଛୁ, ଆଉ ଟିକେ ଗଲେ ଇଟା ପହଞ୍ଚିମୁ। ଘରକେ ଆସ୍ନି ଆଉ ଏଛେନ୍ ସାମାନ୍ ପତର୍ ମାନେ ଭରୁଛେଁ। ଇଟା ବାବୁର୍ ଲାଗି ଖାତାଟେ ଆଉ ପେନ୍ଟେ ଆନି ଦେଇଛେଁ, ଇଟା ପଢ଼ବା ବୋଲିକରି। ଆଉ ଇଟା ଆଶା ଖାତା ନେଇକରି ଯାଇଥିନୁ। ଆଉ ଇଟା ଛତୁଆ ଦେଇଛେ, ଆଉ ଗୁଟେ ପାକେଟ୍ ଇଟା ସୁଜି ଦେଇଛେ, ଇଟା ସୁଜି ପାକେଟ୍ ଦେଇଛେ। ଆମର୍ ବାବୁ ସବୁ ଇଟା ଖାତାକେ ଦେଖୁଛେ, ଇଟା ଲେଖ୍ମି ବୋଲି। ଏକା ତ ଇଟା ଅଙ୍ଗନବାଡ଼ିରୁ ଆସ୍ନୁ, ଆଉ କାଁ କାଣା ଆନ୍ଲି ସମସ୍ତଙ୍କୁ ଦେଖାମି। ଜୟ ଜଗନ୍ନାଥ, ରାଧେ ରାଧେ।